ଜୟ ଶ୍ରୀରାମ ସାଙ୍ଗମାନେ, ମୁଇଁ ଅଶୋକ, ମୋର ଆଉ ଗୁଟେ ବ୍ଲଗ୍‌ନ ଆପଣମାନଙ୍କର ସ୍ୱାଗତ କରୁଛେଁ। ଆଜି ଆମେ ଯାଉଛୁଁ ବେଲପଡ଼ାକେ। ଏଇଟା ଫଲସାପଡ଼ା ରାସ୍ତା ଦେଇ ଦେଖିପାରିବେ, ଏଇଟା ଅଛୁଁ। ଚାଲ ଯିମା, କାଥି ଲାଗି ଯାଉଛୁଁ ଯେ ବ୍ଲଗ୍‌ନ ଦେଖିଲେ ଭଲସେ ଆପଣମାନେ ଜାନିପାରବେ। ଆମେ ତ ଏଇଟା ଫଲସାପଡ଼ା ସତକଟା ଆଡ଼ୁ ଯାଉଛୁଁ। ଆରୁ ଦେଖିବେ କପା ଝାଟି କୁଟିକିନା ପୁରା ଟାଙ୍ଗରି ପୁରାପୁରି ଖରା ଦିନ ନାଇଁ, ଅଜବ ଦିଶିଗଲାନ ଏଇଟା। ବୋଲେ ବହୁତ ଦିନ ପରେ ଆସିଛେଁ, ହେଥିଲାଗି ଅଲଗା ଅଲଗା ଲାଗୁଛେ। କପା ଝାଟି ମାନେ କୁଟି ନାଇଁ ଦେନ ବୋଲେ ମେଲା ମେଲା ସବୁ ଦିଶୁଛେ। ଆମେ ଏଇଟା ସରମୁହାଁର ହାଇସ୍କୁଲକେ ପହଞ୍ଚି ଗଲୁ ନା। ଏଇଟା ହାଇସ୍କୁଲର ଫିଲ୍ଡ ଅଛେ, ଏଇଟା ଦେଖିପାରବେ। ଆଉ ଏଇଟା ଯାଉଛୁଁ ଆରାମ ଆରାମ ସେ। ଖରା ତ ଜୋର ସୋର ହଉଛେ, ଗଲା ବେଲେ ଅଡୁଆ ଲାଗିଯାଉଛେ, ଆସଲା ବେଲେ ଦେଖାଯାଉ କେନ୍ତା ହେବା ଯେ। ଏଇଟା ବେଲପଡ଼ା ବୋଲେ, ବେଲପଡ଼ା ପହଞ୍ଚିବା ଲାଗି ଆର୍ ଟିକେ ଦୂର ଅଛେ ବୋଲେ ପହଞ୍ଚି ଗଲୁ ନା ଅଲମୋଷ୍ଟ ଏଇଟା। ଆଉ ଯାଉଛୁଁ ଆମେ ଏଇଟା। ଖରା ତ ବହୁତ ହଉଛେ, ପୁରା ଗହଦି ଗହଦା ଯାଉଛେ। ତ ସାଙ୍ଗମାନେ, ଏଇଟା ଆମେ ସାର୍ଟ ପ୍ୟାଣ୍ଟ ଘିନବାର୍ ଲାଗି ଆସିଥିଲୁ ବେଲପଡ଼ାକେ, ଆଉ ଏଇଟା ସେ ବାଦଲ ଏଇଟା ଘିନଲା ସାର୍ଟ ପ୍ୟାଣ୍ଟ, ଆଉ ଏଇଟା ଯାଉଛୁଁ ଆମେ। କିଛି ନି ହୁଏ, ଏଇଟା ଦୁଇ ସାଇଡ୍ ବନ୍ଦ ଅଛି। ଖରା ହଉଥିଲା ଖୁବ୍ ଯେ ଆଇସ୍କ୍ରିମ୍ ଟିକେ ଖାଇବାର୍ ଲାଗି ଅଟକିଛୁ ଏଇଟା। ତ ସାଙ୍ଗମାନେ, ଏଇଟା ଖରା ଜୋରସୋର ହଉଛେ, ତ ବାଦଲ ଫେକ୍ ଫେକ୍ ହେଇଯାଉଛେ, ଆସି ନି ପାରବାର୍ ଦେଖୁଛ। ମୁଇଁ ଆସିକିନା ଛନେକ ବସିନି ନା ଇ ଜାଗାଥି, ଆଉ ଏଇଟା ଆସୁଛେ ଇହାଦେ। ତ ଟିକେ ଅଟକୁ, ହାରି ଯାଇଥିବ ନା। ଆମର୍ ଗାଁକେ ଏଇଟା ଏଣ୍ଟର କଲୁନ, ଫଲସାପଡ଼ା ଆଡ଼ୁ ଏଇଟା ଆଉଛୁ। ଆମେ ଏଇଟା ବୋଲେ ବେଲପଡ଼ାନୁ ତ ପଲେଇ ଆସିନୁ, ଆଉ ଗାଧା ଗୁଧି କରିକିନା ଖା ଖୁଇ କନି ଆଉ ଶୁଇ ଯାଇଥିନି। ଆଉ ଏଇଟା ଘରେ ତ ଅଛେଁ, ଦେଖି ଜାନଲେ 2-3 ଦିନ ବୋଲେ କାଲି ଆସିଛେଁ ଘରକେ ଏଇଟା। ଆଉ ଗାଡ଼ି ବୋଲେ ବିହାରକେ ଭରିଛନ୍ ଗାଡ଼ି, ତ ବିହାରକେ ମୁଇଁ ନି ଯାଇପାରି, ଗୁଟେ ଟିକେ ହେଇଗଲା ମିଷ୍ଟେକ୍, ବୋଲେ ନି ଯାଇପାରି ହେଥିଲାଗି ତ ଏଇଟା ଘରକେ ଆସିଛେଁ। ଯିମା ଫେର୍କେ 5-6 ଦିନ ଛାଡ଼ିକିନା ସିଆଡ଼ୁ ଫିରଲେ। ତ ଏଇଟା ତ ମୋର୍ ସାଇକେଲ ଦେଖିପାରବେ। ଏଇଟା ସାଇକେଲ ଏଥି ବୁଲାବୁଲି ବୋଲେ କଲେଜ ଯାଉଥିନି ଆଗ, ଇହାଦେ ସାଇକେଲକେ ତ ବାହାର କରିଦେନି, ଏଇଟା କାନୁଡ଼ ଯିବାର୍ ଲାଗି ଚାଲ। ଏଇଟା ସାଇକେଲର ପମ୍ପ ଉତରି ଯାଇଥିଲା, ହେଥିର୍ ଲାଗି ପମ୍ପ ମାରୁଛି। ପମ୍ପ ତ ଲିକ୍ ହଉଛେ, ସରିଗଲା କଥା। କେନ୍ତା କରି ଯିବା ଯେ କାନୁଡ଼, ଦେଖାଯାଉ ମଜା, ଚାଲି ଚାଲି ଯିବା। ଆମେ ତ ଏଇଟା ଆମର୍ ଗାଁର ଛୋଟିଗୁଡ଼ି ପତେ ପହଞ୍ଚି ଗଲୁ ନା। ଦେଖିପାରବେ ଆମର୍ ଗାଁର ଛୋଟିଗୁଡ଼ି ରାସ୍ତାର ମନ୍ଦିର ଭାବି ନିଅ ଯେ। ଦୁଇ ଜଣ ଏକା ଯାଉଛୁଁ, ଏଟା ଦେଖିପାରବେ। ଏଟା ଆମେ ଦୁଇଟା ବୁଲସୁଁ ନା ସାଙ୍ଗ ଅଛୁଁ। ଆର୍ ଗୁଟେ ଥିଲା ଯେ ସେ ତ କାମ ନ ବ୍ୟସ୍ତ ଅଛେ। ତିନିଟା ଥିନୁ ଯେ ଆର୍ ଗୁଟେ ତ କାମ ନ ବ୍ୟସ୍ତ ଅଛେ, ସେ ହେଥିଲାଗି ବ୍ଲଗ୍ ଦେଖସି, କହେବା ଦେଖିଲେ କାଣା ରେ ଏନ୍ତା ସେନ୍ତା ବଲବା। ସାଙ୍ଗମାନେ, ଏଇଟା କାନୁଡ଼ର ନର୍ସରୀ ଆନି, ତ ଇନେ ମଶାନ ପଦା ଅଛି ଯେ ଆଘ ଡର ଲାଗୁଥିଲା। ଇହାଦେର ଛୁଆ ପିଲାମାନକେ ଡର ନି ଲାଗେ, କାଁ ଯେ କି ଇନଷ୍ଟାଗ୍ରାମ ବି ପଲେଇ ଆସଲା ନା, ଆଉ ୟୁଟ୍ୟୁବ୍ ବି ପଲେଇ ଆସଲା ନା, ବୋଲେ ଆରି ପାଖକେ ପିଚୁ ପ୍ଲାଣ୍ଟ ବି ଇଟା ପଲେଇ ଆସିଛେ, ହେଥିଲାଗି ଡର ନି ଲାଗେ ଇହାଦେର ଛୁଆ ପିଲାମାନକେ। ନିହେଲେ ଆମେ ଡରି ଡରିକିନା ଯୋଉ ଜାଗାରେ ଦେଖିପାରବେ ଇଟା ମଶାନ ପଦା ଏନି, ହେଥିଲାଗି। ଇହାଦେ ତ ଖାଏର୍ ଇଟା ପଲେଇ ଆସଲା ନା ପିଚୁ ପ୍ଲାଣ୍ଟ ବୋଇଲେ ଡର ବି ନି ଲାଗେ। ଚାଲ, ଆମେ ତ ଯାଉଛୁ କାନୁଡ଼, ଇଟା ସାଇକେଲ ନ ଦେଖିପାରବେ ମସ୍ତ ସେ। ପହଞ୍ଚି ଗଲୁ ନା ଇଟା। ଆଉ ଲେଫ୍ଟ ସାଇଡ୍, ଏନୁ ରାଇଟ୍ ସାଇଡ୍ ଗଲେ ଇଟା, ଇଆଡ଼େ ଲେଫ୍ଟ ସାଇଡ୍ ଆମେ କାଟନୁ, କାଁଜେ ଆମେ କାନୁଡ଼କେ ଯିବାର ଅଛେ। ତ ଆଉ ରାଇଟ୍ ସାଇଡ୍ ଗଲେ ଇଟା କଣ୍ଟାବାଞ୍ଜି ଆଡ଼େ ଯିବାର ଲାଗି ରାସ୍ତା। କାନୁଡ଼ନୁ ଘରକେ। ଆଉ ମିଲମା ଆର୍ ଗୋଟେ ବ୍ଲଗ୍। ଆପଣମାନଙ୍କୁ ପସନ୍ଦ ଲାଗିଥିବା ଇ ବ୍ଲଗ୍ ବୋଇଲେ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରବାର୍ ନି ଭୁଲବେ। ଅନ୍ଧାର ହେଇଯାଇଛେ, ହେଥିଲାଗି ଟିକେ ଭଲ୍ ନି ଦିଶୁଥିବା ଚେହେରା। ଯେନ୍ତା ବି ଦିଶୁଛେ, ଠିକ୍ ଦିଶୁଛେ, ମନ୍ ଲାଗି ବୋଲେ ତ। ଆଉ ମିଲମା କାଲ୍ ଗୋଟେ ବ୍ଲଗ୍ ନ କାଲକେ।